ଗୁଡ୍ ମର୍ଣ୍ଣିଂ ଷ୍ଟୁଡେଣ୍ଟ, ତୁମେମାନେ ସବୁ କେନ୍ତା ଅଛ? ଭାବୁଛେଁ ସଭେ ଭଲ୍ ହେଇକିରି ଥିବ। ତ ଗଲା କ୍ଲାସ୍ରେ ଆମେ ଭୌତିକ ଓ ରାସାୟନିକ ପରିବର୍ତ୍ତନ ବିଷୟରେ ଜାନିଥିଲା। ଭୌତିକ ପରିବର୍ତ୍ତନ କେନ୍ତେ କରି ହେସି, ରାସାୟନିକ ପରିବର୍ତ୍ତନ କେନ୍ତେ ହେସି, ତାର ବିଭିନ୍ନ ପ୍ରକାର ଉଦାହରଣ ମାନେ ସବୁ ଆମେ ଜାନିଥିଲା। ତ ଆଜି ଆମେ ପଢ଼ମା ରାସାୟନିକ ପ୍ରତିକ୍ରିୟା ବିଷୟରେ। ରାସାୟନିକ ପ୍ରତିକ୍ରିୟା। ଆଜି ଆମେ ଜାନମା ରାସାୟନିକ ପ୍ରତିକ୍ରିୟା ବିଷୟରେ। ତ ଇ ଯେନ୍ ରାସାୟନିକ ପରିବର୍ତ୍ତନ ପଢ଼ାଲା ବେଲେ ଆମେ ତୁମକୁ କହିଥିଲି ଯେ ରାସାୟନିକ ପରିବର୍ତ୍ତନରେ ନୂତନ ପଦାର୍ଥ ଉତ୍ପନ୍ନ ହେସି। ଇ ଜିନିଷ କହିଥିଲି, ରାସାୟନିକ ପରିବର୍ତ୍ତନରେ ପଢ଼ାଲା ବେଲେ କହିଥିଲି ନୂତନ ପଦାର୍ଥ ଉତ୍ପନ୍ନ ହୁଏ। ରାସାୟନିକ ପରିବର୍ତ୍ତନରେ ନୂତନ ପଦାର୍ଥ ଉତ୍ପନ୍ନ ହୁଏ। ତାର ଅର୍ଥ ହଉଛି ନୂଆ ଜିନିଷ ତିଆର ହେସି। ରାସାୟନିକ ପରିବର୍ତ୍ତନରେ ନୂଆ ଜିନିଷ ତିଆର ହେସି ବୋଲିକିରି ମୁଇଁ କହିଥିଲି। ତ ଇ ରାସାୟନିକ ପ୍ରତିକ୍ରିୟା କାଣା, କେନ୍ତେ କରି ହେସି, ସେ ବାବଦରେ ତମକୁ ଜାନବାର୍ ଲାଗି ମନ ଲାଗୁଥିବା। କିନ୍ତୁ ଇନୁ ତ ଆମର୍ 7 କ୍ଲାସ୍ ହିସାବେ ବେଶୀ କିଛି ନାଇନ। ରାସାୟନିକ ପ୍ରତିକ୍ରିୟା କାଣା, କେନ୍ତେ କରି ହେସି, ସେ ଜିନିଷଟା ସବୁ ତୁମେ ବଡ଼ କ୍ଲାସ୍ରେ ପଢ଼ବ। ଇନୁ ଖାଲି ଆମେ ଗୁଟେ ଉଦାହରଣ ଆମେ ଜାନବାର୍ ଲାଗି ଚେଷ୍ଟା କର୍ମା, ଉଦାହରଣକେ ନେଇକି ବୁଝବାର୍ ଲାଗି ଚେଷ୍ଟା କର୍ମା। ତ ଆମର୍ ଘରେ କି ସ୍କୁଲରେ ତୁମେ ଦେଖିଥିବ, ଚୁନ୍ ଘଷା ହେସି, କାନ୍ଥିରେ ଚୁନ୍ ଘଷା ହେସି। ତ ଯେତେବେଲେ କାନ୍ଥିରେ ଚୁନ୍ ଘଷା ହେସି, ପହେଲା ପହେଲା କାଣା ହେସି, ସେଟା ପେଞ୍ଚା ପେଞ୍ଚା ଦିଶସି। ଆଉ ଘେ ଗଲେ, ଅଧା ଘଣ୍ଟା କି 45 ମିନିଟ୍ ଗଲେ କାଣା ହେସି, ସେଟା ପୁରା ଧୋବ୍ ଫରଫର ହେଇଯାଏସି। ତ ଇନୁ କାଣା ହେସି, ଆମର୍ ଯେନ୍ ଚୁନ୍ ଯେନ୍ ନେଇଥିସୁଁ, ଚୁନ୍କେ ପାନିରେ ଘୁଲା ହେସି, ଆଉ ସେଟାକେ ଆମେ ଯେତେବେଲେ କାନ୍ଥିରେ ଘଷସୁଁ, ଆମର୍ ବାୟୁମଣ୍ଡଳରେ ତୁମେ ପଢ଼ିଥିବ ଅଙ୍ଗାରକାମ୍ଳ ବୋଲି ଗୁଟେ ଗ୍ୟାସ୍ ଅଛେ, ଯେନ୍ଟା କି ଯାହାର ଦ୍ୱାରା ସେ ଚୁନ ପାନିଟା ପ୍ରତିକ୍ରିୟା ଘଟିକରି ସେଟା କାଣା ହେସି, ପୁରା ଘେ ଗଲେ ଧୋବ୍ ଫରଫର ହେଇଯାଏସି। ତ ଇଟା ହଉଛେ ଗୁଟେ ରାସାୟନିକ ପ୍ରତିକ୍ରିୟାର ଉଦାହରଣ। ଆଉ ବି ବହୁତଟେ ରାସାୟନିକ ପ୍ରତିକ୍ରିୟାର ଉଦାହରଣ ମାନେ ଅଛେ, ଯେନ୍ତା କି ଆମେ ଯଦି ଗୁଟେ ଗ୍ଲାସ୍ରେ ସର୍ଫ କି ସାବୁନ ପାନିକେ ନେମା, ଆଉ ସେନ ଯଦି ହଲ୍ଦି ପକେଇଦେମା ବେଲେ କେନ୍ତା ହେବା, ତୁମେ ଘରେ ଟିକେ କରିକରି ଦେଖିଥିବ କେନ୍ତା ଦିଶବା ଯେ। ହେଲା, ତ ଇ ଯେନ୍ ରାସାୟନିକ ପ୍ରତିକ୍ରିୟା ହେଲେ ଯାଇକି ଆମର୍ ରାସାୟନିକ ପରିବର୍ତ୍ତନ ହେବା। ଇଟା ଆମେ ବଡ଼ କ୍ଲାସ୍ରେ ପଢ଼ମା, ଇନୁ 7 କ୍ଲାସ୍ର ଲାଗି ଏତ୍କି ହିଁ ଅଛେ। ଇହାଦେ ଆମେ ଜାନ୍ମା ରାସାୟନିକ ସମୀକରଣ କାଣେ, କେନ୍ତା କରି ଲେଖ୍ମା, ସେ ବିଷୟରେ ଆମେ ଜାନ୍ମା। ରାସାୟନିକ ସମୀକରଣ କାହାକେ କହେସନ୍, ସେଟା ଜାନ୍ମା। ତୁମେ ଇତାର ଆଗର୍ ପାର୍ଟରେ ପଢ଼ିଥିବ ଆମର୍ ମୌଲିକର ପରମାଣୁକେ ପ୍ରତୀକ ସାହାଯ୍ୟରେ ପ୍ରକାଶ କରାଯାଏସି, ଆଉ ଯୌଗିକର ଅଣୁକେ ସଂକେତ ସାହାଯ୍ୟରେ ପ୍ରକାଶ କରାଯାଏସି। ମୌଲିକର କ୍ଷୁଦ୍ରତମ କଣିକାକେ ପରମାଣୁ ବୋଲି କୁହାଯାଏସି, ଆମେ ପଢ଼ିଛୁଁ, ଆଉ ଯୌଗିକର କ୍ଷୁଦ୍ରତମ କଣିକାକେ ଅଣୁ ବୋଲି କୁହାଯାଏସି, ଇଟା ବି ଆମେ ଜାନିଛୁଁ। ତ ରାସାୟନିକ ସମୀକରଣ କାହାକେ କହେମା, ରାସାୟନିକ ସମୀକରଣ କାହାକେ କହେମା, ସେଟା ପହେଲା ଜାନ୍ମା, ତାରପରେ ଆମେ ଆଗକେ ପଢ଼ମା। ରାସାୟନିକ ସମୀକରଣ କାହାକେ କହେମା? ରାସାୟନିକ ସମୀକରଣ ଗୋଟିଏ ରାସାୟନିକ ପ୍ରତିକ୍ରିୟାକୁ ଯେଉଁ ରାସାୟନିକ ସମୀକରଣ ସାହାଯ୍ୟରେ ସଂକ୍ଷେପ ଓ ସାଙ୍କେତିକ ରୂପରେ ପ୍ରକାଶ କରାଯାଏ, ତାକୁ ରାସାୟନିକ ସମୀକରଣ କୁହାଯାଏ। ତ କେନ୍ସି ଗୁଟେ ରାସାୟନିକ ପ୍ରତିକ୍ରିୟାକେ ଯେନ୍ ରାସାୟନିକ ସମୀକରଣ ସାହାଯ୍ୟରେ ସଂକ୍ଷେପ ବୋଇଲେ ସର୍ଟ କରି, ସାଙ୍କେତିକ ବୋଇଲେ ତାର ସଂକେତ ମାଧ୍ୟମରେ ପ୍ରକାଶ କରାଯାଏସି, ସେଟାକେ ଆମେ ରାସାୟନିକ ସମୀକରଣ ବୋଲି ବି କହେମା। ଗୋଟେ ରାସାୟନିକ ପ୍ରତିକ୍ରିୟାକୁ ଯେଉଁ ରାସାୟନିକ ସମୀକରଣ ସାହାଯ୍ୟରେ ସଂକ୍ଷେପ ଓ ସାଙ୍କେତିକ ରୂପରେ ପ୍ରକାଶ କରାଯାଏ, ତାକୁ ରାସାୟନିକ ସମୀକରଣ ବୋଲିକରି ଆମେ କହେମା। ମାନେ ରାସାୟନିକ ପ୍ରତିକ୍ରିୟାରେ ଯେନ୍ ଯେନ୍ ଜିନିଷ୍ ମାନେ ଭାଗ ନେସନ୍, ଯେନ୍ ଯେନ୍ ପଦାର୍ଥ ମାନେ ଭାଗ ନେସନ୍ ବା ଅଂଶଗ୍ରହଣ କରସନ୍, ପଦାର୍ଥ ଅଂଶଗ୍ରହଣ କରସନ୍ ବା ଭାଗ ନେସନ୍, ସେମାନଙ୍କୁ କାଣା କହେସନ୍? ପ୍ରତିକାରକ। ଯେନ୍ ଯେନ୍ ମାନେ ଭାଗ ନେସନ୍, ଯେନ୍ତା ଆମେ ଗୁଟେ କ୍ରିକେଟ ଖେଲିଗଲା ବେଲେ, ଗୁଟେ କ୍ରିକେଟ ମ୍ୟାଚ୍ ଖେଲିଗଲା କି ଗୁଟେ ଫୁଟବଲ ମ୍ୟାଚ୍ ଖେଲିଗଲା ବେଲେ ବହୁତଟେ ପ୍ଲେୟାର ମାନଙ୍କୁ, 11ଟା ପ୍ଲେୟାର ଯେନ୍ତା ନେଇକିରି ଗୁଟେ ଟିମ୍ ବନିଥିସି, ଆଉ ସେ ଟିମ୍ର ଗୁଟେ ଗୁଟେ ପିଲାକେ ଗୁଟେ ଗୁଟେ ଆମେ ପ୍ଲେୟାର ବୋଲି କହେସୁଁ। ହେନ୍ତା ତ ଯେନ୍ ଯେନ୍ ପଦାର୍ଥ ଭାଗ ନେସନ୍, ସେନୁ ଯେନ୍ ଯେନ୍ ଗୁଟେ ଗୁଟେ ଜିନିଷ୍ ବା ପଦାର୍ଥ ଅଂଶଗ୍ରହଣ କରସନ୍, ସେମାନଙ୍କୁ ପ୍ରତିକାରକ ବୋଲିକିରି କୁହାଯାଏସି। ଆଉ ଇ ଯେନ୍ ରାସାୟନିକ ସମୀକରଣରେ ଯେନ୍ ଜିନିଷ୍ ବାହାରସି, ସେ ଯେନ୍ ଜିନିଷ୍ ବାହାରସି, ଯେନ୍ଟା ଉତ୍ପନ୍ନ ହେସି ବୋଲି କୁହାଯାଏସି, ସେଟାକେ କୁହାଯାଏସି ଉତ୍ପାଦ। ସେଟାକେ କୁହାଯାଏସି ଉତ୍ପାଦ। ଯେନ୍ଟା ଅଂଶଗ୍ରହଣ କରସି ସେଟାକେ ପ୍ରତିକାରକ, ଆର୍ ଯେନ୍ ଉତ୍ପନ୍ନ ହେସି ବା ଯେନ୍ଟା ବାହାରସି ସେଟାକେ କୁହାଯାଏସି ଉତ୍ପାଦ। ରାସାୟନିକ ସମୀକରଣଟା ଆମର୍ ଗଣିତର ସମୀକରଣ ସାଙ୍ଗେ ସମାନ ନୁହେଁସେ, ଇଟା ଅଲଗା ପ୍ରକାର ଏ। ଇଟା ବିଜ୍ଞାନର ସମୀକରଣ ଅଲଗା ଏ, ଆଉ ତୁମର ଗଣିତରେ ଯେନ୍ ପଢ଼ସ ସମୀକରଣ, ସେ ସମୀକରଣ ଅଲଗା ଏ। ଇନୁ କାଣା ହେସି, ଇ ରାସାୟନିକ ସମୀକରଣରେ ଯେନ୍ ପ୍ରତିକାରକ ଯେନ୍ କହୁଛୁ, ଇ ପ୍ରତିକାରକ ଗୁଟେ ବି ନୁ ଅଧିକା ବି ହେଇପାରବା, ଅଧିକା ବି ଭାଗ ନେଇ ପାରବା, ଆଉ ଉତ୍ପାଦ ବି ଗୁଟେ ନୁ ଅଧିକା ବି ଭାଗ ନେଇ ପାରବା। ଇ ଆମର୍ ରାସାୟନିକ ସମୀକରଣରେ ପ୍ରତିକାରକଟା ଗୁଟେ ନୁ ଅଧିକା ବି ଭାଗ ନେଇ ପାରବା, ଆଉ ଉତ୍ପାଦ ବି ଗୁଟେ ନୁ ଅଧିକା ଭାଗ ନେଇ ପାରବା। ତ ଇଟା ହଉଛେ ଆମର୍ ରାସାୟନିକ ସମୀକରଣ ବିଷୟରେ। ଇହାଦେ ଆମେ ଦେଖମା ରାସାୟନିକ ସମୀକରଣ ଲେଖିବାର ନିୟମ। ତୁମେ ଜାନିଥିବ, ପ୍ରତ୍ୟେକ ଜାଗାରେ କିଛି ନା କିଛି ନିୟମ ଅଛେ। ଆମେ ରାସ୍ତାରେ ଗଲା ବେଲେ ଡେବ୍ରି ଆଡ଼େ ଚାଲବାରଟା, ଟ୍ରାଫିକ୍ ନିୟମ ମାନବାରଟା, ଏଟା ଗୁଟେ ନିୟମ ଏ। ତାପରେ ଆମର୍ ସ୍କୁଲରେ ବି ବିଭିନ୍ନ ପ୍ରକାର ନିୟମ ଅଛେ। ଆର୍ ଇହାଦେ ତୁମେ ଜାନିଛ, ଇ ଆମର୍ କୋରୋନାର ଲାଗି ମାସ୍କ ପିନ୍ଧବାରଟା ବାଧ୍ୟତାମୂଲକ ଏ, ଏଟା ନିୟମ ଏ। ଲକଡାଉନ ମାନବାରଟା ଏଟା ବି ନିୟମ ଏ। ଆଉ ସାନିଟାଇଜରରେ ସବୁବେଲେ ହାତ ଧୁଇବାରଟା ଏଟା ବି ଗୁଟେ ନିୟମ ଏ। ଏନ୍ତା ଆମର୍ ରାସାୟନିକ ସମୀକରଣ ଲେଖବାର ବି କିଛିଟା ନିୟମ ଅଛେ, ସେ ବିଷୟରେ ଆମେ ଇହାଦେ ଜାନମା। ରାସାୟନିକ ସମୀକରଣ ଲେଖବାର ପୂର୍ବରୁ ଆମେ ଯେନ୍ ମୌଳିକ ବା ଯେନ୍ ଯୌଗିକ ମାନେ ନେମା, ସେଥିର୍ ପହେଲା ପ୍ରତିକାରକ ଆର୍ ଉତ୍ପାଦର ପ୍ରତୀକ ଆଉ ସଂକେତ ଜାନିଥିବା କଥା। ଇଟା ପହେଲା ପଏଣ୍ଟ। ପ୍ରତିକାରକ ଆଉ ଉତ୍ପାଦର ପ୍ରତୀକ ଆଉ ସଂକେତ ଜାନିଥିବାର କଥା। ରାସାୟନିକ ସମୀକରଣ ଲେଖବାର ଆଗରୁ ଆମକୁ ଇଟା ଜାନବାର୍‌କେ ପଡ଼ବା, ନାହେଲେ ଆମେ ରାସାୟନିକ ସମୀକରଣ ଲେଖି ନାଇଁ ପାରୁ। ତାରପରେ 2 ନମ୍ବର ପଏଣ୍ଟ ହଉଛେ, ଆମେ ପ୍ରତିକାରକକେ କେନୁ ଲେଖମା? ବାମ ପାର୍ଶ୍ୱ, ଆମର୍ ଡେବ୍ରି ସାଇଡ୍, ଯେନ୍ଟାକି ଆମେ ଲୋକାଲ ଲାଙ୍ଗୁଏଜରେ କହୁଛୁଁ ଡେବ୍ରି ଆଡ଼େ। ଆଉ ତୁମର୍ ଉତ୍ପାଦକେ କେନ୍ ଆଡ଼େ ଲେଖମା? ଉତ୍ପାଦକେ ଆମେ ଲେଖମା ଡାହାଣ ପାର୍ଶ୍ୱ ବା ଭୁଇନି ସାଇଡ୍‌ରେ। ହେଲା, ରାସାୟନିକ ସମୀକରଣର କେନ୍ତା ଲେଖମା? ପ୍ରତିକାରକକେ ଯେନ୍ ମାନେ ଭାଗ ନେଇଥିବେ, ସେମାନଙ୍କୁ ଆମେ ଆମର୍ ଡେବ୍ରି ଆଡ଼େ ରଖମା, ଆଉ ଉତ୍ପାଦକେ କେନ୍ ଆଡ଼େ ରଖମା? ଆମର୍ ଘୁଇନି ଆଡ଼େ ରଖମା। ଠିକ୍ ଅଛେ? ତାପରେ 3 ନମ୍ବର, 3 ନମ୍ବର କାଣା? ଆମର ଯେନ୍ ରାସାୟନିକ ସମୀକରଣରେ ମୁଇଁ କହିଥିଲି, ପ୍ରତିକାରକ ମାନେ ଜହଟେ ବି ହେଇପାରନ୍, ଉତ୍ପାଦ ବି ଜହଟେ ହେଇପାରନ୍। ଯଦି ପ୍ରତିକାରକ ଜହ ହଉଛେ, ଆମେ ସେନୁ ମଝି ମଝି କାଣା କର୍ମା? ଯୋଗ ଚିହ୍ନ ଦେମା। କାଁ କର୍ମା? ଯୋଗ ଚିହ୍ନ ଦେମା। ଯଦି ପ୍ରତିକାରକ ଜହ ହଉଛେ, ଯୋଗ ଚିହ୍ନ ଦେମା। କେନ୍ତା କରି ଦେମା, ଜହ କେନ୍ତା କରି ହଉଛେ, ସେଟା ବି ଆମେ ଉଦାହରଣ ଦେଖମା, ଇହାଦେ ମୁଇଁ ବତାମି। ଦେଖ, ମ୍ୟାଗ୍ନେସିୟମକେ ଯଦି ଆମେ ବାହାରେ ରଖିନେମା, ହେଲେ ସେଟା ଅମ୍ଳଜାନ ସାଙ୍ଗେ ରାସାୟନିକ ପ୍ରତିକ୍ରିୟା ହେଇକରି ସେଟା ଜଲି ଯାଏସି। ତ ସେ ଉଦାହରଣକେ ନେଇକରି ମୁଇଁ ପ୍ରତିକାରକ ପହଲା କହିଲି, ପ୍ରତିକାରକ ଉତ୍ପାଦର ପ୍ରତୀକ ଆର୍ ସଂକେତ ଜାନିଥିବାର କଥା। ବେଲେ ମୁଇଁ ମ୍ୟାଗ୍ନେସିୟମ ସାଙ୍ଗେ ଯେତେବେଲେ ଅମ୍ଳଜାନର ରାସାୟନିକ ପ୍ରତିକ୍ରିୟା କରମି, କାଣା ହେବା ଯେ ସେଟା ଦେଖମା। ବେଲେ ପହଲା ମ୍ୟାଗ୍ନେସିୟମର ଆମର ପ୍ରତୀକ ଜାନବାର୍ କେ ଅଛେ। ମ୍ୟାଗ୍ନେସିୟମର ପ୍ରତୀକ ହଉଛେ Mg। କାଣା କହିଥିଲି ମୁଇଁ? ସର୍ଟ ଫର୍ମରେ ସଂକେତ ଆଉ ପ୍ରତୀକ ମାଧ୍ୟମରେ ଆମେ ସଂକ୍ଷେପ ମାଧ୍ୟମରେ କର୍ମା ବୋଲି କହିଥିଲି। ମ୍ୟାଗ୍ନେସିୟମର Mg, ମ୍ୟାଗ୍ନେସିୟମର Mg। ଆଉ ଯୋଗ ଚିହ୍ନ କେନ୍ଥି ଦେଇଦେଲି? ଅମ୍ଳଜାନ ସାଙ୍ଗେ ପ୍ରତିକ୍ରିୟା କର୍ମା। ଅମ୍ଳଜାନର କେତେ ହେ? O2, oxygen. କାଣା ହେବା? ଇନୁ ତାପ ଉତ୍ପନ୍ନ ହେବା ଆଉ ମ୍ୟାଗ୍ନେସିୟମ ଅକ୍ସାଇଡ ସୃଷ୍ଟି ହେବା, MgO। Magnesium oxide. ହେଲା, ତ ଇଟା ହଉଛେ ଆମର ପ୍ରତିକାରକ। ମୁଇଁ କାଣା କଲି? ପ୍ରତିକାରକକେ ଡେବ୍ରି ସାଇଡ୍ ନେଲି। ପ୍ରତିକାରକ କେତେଟା ଅଛେ? ଗୁଟେ ନୁ ଏତକା ଅଛେ, ଇଟା ଗୁଟେ, ଇଟା ଗୁଟେ, ଦୁଇଟା। ଦୁଇଟା ଥିଲେ କାଣା ନେଲି? ଯୋଗ ଚିହ୍ନ ଦେମା ବୋଲିକି କହିଲି, ହେ କି ନି? ତାପରେ ଇଟା ହଉଛେ ଆମର ଉତ୍ପାଦ ସାଇଡ୍ ହେ, ଉତ୍ପାଦ ସାଇଡ୍। ଉତ୍ପାଦଟା ସବୁବେଲେ ଘୁଇନି ସାଇଡ୍‌ରେ ରହେବା। ଇଟା ଡେବ୍ରି ସାଇଡ୍‌ରେ ପ୍ରତିକାରକ ରହେଲା, ଘୁଇନି ସାଇଡ୍‌ରେ ଉତ୍ପାଦ ରହେବା। ତାରପରେ ମଝି କାଣା ଦେଇଛେ ଦେଖ, ତୀର ଚିହ୍ନ ଦେଇଛେ। ଇ ପ୍ରତିକାରକକେ ଆଉ ଉତ୍ପାଦକେ ଅଲଗା କରବାର୍ ଲାଗି ଆମେ ତୀର ଚିହ୍ନ ବ୍ୟବହାର କର୍ମା। ବୁଝିହେଲା? ଇଟା ଆମ ଉତ୍ପାଦକେ ଆଉ ପ୍ରତିକାରକକେ ଦୁଇଟାକେ ଅଲଗା ଅଲଗା କରବାର୍ ଲାଗି ଆମେ ତୀର ଚିହ୍ନ ଦେମା। ଠିକ୍ ଅଛେ? ତାପରେ ଆମର ଯେନ୍ ନେକ୍ସଟ ପଏଣ୍ଟ ଆସ୍ମା, ଇଟା ତ ଆମେ ରାସାୟନିକ ସମୀକରଣ ଲେଖ୍ଲା Mg plus O2, ତାପରେ ତୀର ଚିହ୍ନ ଦେଲା MgO। ତ ଇ ଯେନ୍ ଆମେ Mg plus O2 ତୀର ଚିହ୍ନ ଦେଇକିନି MgO ବୋଲି ଲେଖ୍ଲା, ଇନୁ କାଣା ହେଇଛେ? ଆମର ଯେନ୍ ମୌଳିକ ମାନେ ନେଇଛୁଁ, ମୌଳିକ ଯୌଗିକ ମାନେ ନେଇଛୁଁ, ସେନୁ କାଣା ହେଇଛେ? ଆମର ମୌଳିକର ତୁମର ପରମାଣୁ ଆଉ ଯୌଗିକର ଅଣୁ ଦୁହି ଆଡ଼୍ ସମାନ ନାଇଁ ନ। ଦେଖ, ଭଲସେ ଦେଖ, Mg plus O2 MgO, ଇନୁ O2 ଦୁଇଟା ଅଛେ, ଇନୁ O ଗୁଟେ ଅଛେ, ଇନୁ Mg ଗୁଟେ ଅଛେ, ଇନୁ Mg ଗୁଟେ, ଦୁହି ଆଡ଼୍ ସମାନ ନାଇଁ ନ। ଯେତେବେଲେ ସମାନ ନାଇଁ ନ, ସେଟାକେ, ସେ ସମୀକରଣକେ କାଣା କହମା? କଙ୍କାଲ ସମୀକରଣ। କଙ୍କାଲ ସମୀକରଣ। ଯେତେବେଲେ ଦୁଇ ସାଇଡ୍ ସମାନ ନାଇଁ ନ, ଇ କଙ୍କାଲ ସମୀକରଣକେ ଆର୍ ବି ଆମେ କହମା ଅସମତୁଲ ସମୀକରଣ। ଅସମତୁଲ ମାନେ ଦୁଇ ସାଇଡ୍ ସମାନ ନାଇଁ ନ। ଯେନ୍ତା ତୁମେ ଦୁକାନକେ ଯାଏସ ଆମର ସାମାନ ଘିନି ବେଲେ ଦୁକାନ ବାଲା କାଣା ବ୍ୟବହାର କରସି? କେଜି ତକଡ଼ି ବ୍ୟବହାର କରସି, ଦୁଇ ଆଡ଼୍ ସମାନ ହେବା ବୋଲିକି। ଗୁଟେ ଆଡ଼େ ବଟକରା ପକାସି ଆର୍ ଗୁଟେ ଆଡ଼େ ତୁମର ସାମାନ ପକାସି। ଯଦି କଣ୍ଟା ସମାନ ହେଲା ତ ଦୁଇଟା ସମାନ ଅଛେ ବୋଲି ଜାନମା। ବାକି ଇନୁ ଉପର ତଲ ହେଇଛେ, ଗୁଟେ ଆଡ଼େ ଓଜନ ଜହ ଅଛେ, ଗୁଟେ ଆଡ଼େ ଓଜନ କମ୍ ଅଛେ। ତ ଏନ୍ତା ସମୀକରଣକେ କଙ୍କାଲ ସମୀକରଣ କହେମା ବା ଅସମତୁଲ ସମୀକରଣ କହେମା। ତ ସମାନ କେନ୍ତା କରି କର୍ମା? ସମାନ କେନ୍ତା କରି କର୍ମା ବି ଆମକୁ ଜାନବାର୍ କେ ଅଛେ। ସମାନ ଯେତେବେଲେ କର୍ମା, ଇ ତୀର ଚିହ୍ନଟା ଅଲଗେଇ ଦେମା। ଇଟାର ବି ଗୁଟେ ନିୟମ ଅଛେ, ସବୁ ଜିନିଷ୍ ଗୁଟେ ଗୁଟେ ନିୟମରେ ବନ୍ଧା ହେ। ତ ଆମେ ଇହାଦେ ଦେଖମା ସମତୁଲ କେନ୍ତିକରି କର୍ମା, ଇ ସମୀକରଣ ସମତୁଲ କେନ୍ତିକରି କର୍ମା। ଇ ରାସାୟନିକ ସମୀକରଣକେ ଆମେ ସମତୁଲ କରବାର୍ ଲାଗି ଗୁଟେ ପହେଲା ନିୟମ ହଉଛେ ପରଖ ନିରୀକ୍ଷ ବିଧି ବୋଲିକରି। ପରଖ ନିରୀକ୍ଷ ବିଧି, ଯେନ୍ଟାକି ଇଂଲିଶ ଥି କୁହାଯାଏସି ଟ୍ରାଏଲ୍ ଆଣ୍ଡ ଏରର୍ ମେଥଡ। ଇ ନିୟମ ଥି ଆମେ ଏଟାକେ ପହେଲା ଦୁହି ଆଡ଼କେ ସମାନ କରବାର୍ ଚେଷ୍ଟା କର୍ମା। ଯେନ୍ତା ଦୁକାନେ ଦାଏଲ୍ ଘିନି ଯିଥିବ ବେଲକେ ଏକା ଥରକେ ରୁକି ନେମା ବେଲକେ ଗୁଟେ ଆଡ଼େ ତଲ୍ ହେଇଯାଏସି ଆଉ ଗୁଟେ ଆଡ଼େ ତୁମର ବଟକରା ସେ ଟେକି ହେଇଆସି। ସେତେବେଲେ କାଣା କରସି ଦୁକାନ ବାଲା, ତୁମର ସେ ଯେନ୍ ଦାଏଲ୍ ଦେଇଥିସି ସେଟା ଟିକେ ଟିକେ ଉଲଚୁଥିବା, ସେଟା ଯେନ୍ତା କି ସମାନ ହେବାର୍ ଲାଗି ଚେଷ୍ଟା କରୁଥିବା। ତ ଏଇଟା କୁହାଯାଏସି ଆମର ପରଖ ନିରଖ ବିଧି, ଟ୍ରାଏଲ୍ ଏଣ୍ଡ ଏରର୍ ମେଥଡ଼। ଭେଲ୍ ହେବା କେଁ, ଭେଲ୍ ହେବା କେଁ ବୋଲି ଉଲଚୁଥିବା, ଦେଖି ଦେଖୁଥିବା, ଫେର୍ କେ ଦେଇ ଦେଖୁଥିବା। ତ ଇନୁ କାଣା କର୍ମା ଆମେ? Mg plus O2, ଇଟା ଏରୋ ଚିହ୍ନ ଦେଇକିନି MgO ଲେଖିଥିମା, ଯେତେବେଲେ ତକ୍ ସମାନ ନାଇଁ ହେବା। ସମାନ ହେଲେ ଇନୁ ଆମେ ସମାନ ଚିହ୍ନ ଦେମା। ତ କାଣା କର୍ମା, ଇନେ ଯେନ୍ ମୌଳିକର ପରମାଣୁ ମାନେ କେନ୍ତା କେନ୍ତା ଅଛନ୍, ଆର୍ ସିଆଡ଼େ ତୁମର ଯେନ୍ ଯୌଗିକର ସଂକେତରେ କେନ୍ତା କେନ୍ତା ଅଛେ, ପହଲା ଦେଖମା। ପହଲା ଦେଖମା, Mg କେତେଟା ଅଛେ? Mg ଗୁଟେ ଅଛେ। O2 କେତେଟା ଅଛେ? Mg ଗୁଟେ ଅଛେ। ଅକ୍ସିଜେନ୍ କେତେଟା ଅଛେ? ଦୁଇଟା ଅଛେ। ଇଆଡ଼େ କାଣା ହେଇଛେ? Mg କେତେଟା ଅଛେ? Mg ଗୁଟେ ନ ମାତ୍ର ଅଛେ, ଅକ୍ସିଜେନ୍ ବି ଗୁଟେ ଅଛେ। ବେଲେ ସମାନ ନ, ଇଆଡ଼େ ଦୁଇଟା ଅକ୍ସିଜେନ୍ ଅଛେ, ଇଆଡ଼େ ଗୁଟେ ଅକ୍ସିଜେନ୍ ଅଛେ। ତ ଇନୁ କାଣା କର୍ମା, ଦେଖି ଦେଖମା, ଟ୍ରାଏଲ୍ ଏଣ୍ଡ ଏରର୍ ମେଥଡ଼, ପରୀଖ ନିରୀଖ ବିଧି ପକାମା, ପକେଇ ଦେଖମା କେନ୍ତା ହେବା ଯେ। ଇଆଡ଼େ ଅକ୍ସିଜେନ୍ ଦୁଇଟା ଅଛେ, ବେଲେ ଇଆଡ଼େ ଚେଷ୍ଟା କର୍ମା ଦୁଇଟା ଅକ୍ସିଜେନ୍ ଦେବାର୍ ଲାଗି। ଆଗରେ ଦୁଇଟା ଦେଇଦେଲେ ଅକ୍ସିଜେନ୍ ଦୁଇଟା ହେଇଗଲା। ତ ଅକ୍ସିଜେନ୍ ଦେଇଦେଲେ ଦୁଇଟା ହେଇଗଲା, ଇନୁ କାଣା ହେଲା? ମ୍ୟାଗ୍ନେସିୟମ୍ ବି ଦୁଇଟା ହେଇଗଲା। ତ ଇନୁ ଆମେ କାଣା କର୍ମା? ଇଆଡ଼କେ ଦେଖମା, ଇଆଡ଼େ କେନ୍ତା ଅଛେ? ଇନୁ ମ୍ୟାଗ୍ନେସିୟମ୍ ଗୁଟେ ଅଛେ, ଅକ୍ସିଜେନ୍ ଦୁଇଟା ଅଛେ, ଇନୁ ଅକ୍ସିଜେନ୍ ଦୁଇଟା ଅଛେ, ବାକି ମ୍ୟାଗ୍ନେସିୟମ୍ ଇଆଡ଼େ ଦୁଇଟା ହେଇଯାଇଛେ। ତ ଇନୁ କାଣା କର୍ମା? ଇନୁ ଟୁଟେ ଲେଖି ଦେଖମା। ପରୀଖ ନିରୀଖ ବିଧି କରି ଲେଖି ଦେଖମା, କେନ୍ତା ହଉଛେ ଦେଖମା। ତାରପରେ ଇହାଦେ ଟିକେ ଫେର୍ ନଜର ପକାମା। ଇନୁ ମ୍ୟାଗ୍ନେସିୟମ୍ କେତେ ଅଛେ? ମ୍ୟାଗ୍ନେସିୟମ୍ ଇହାଦେ ଇଆଡ଼େ ଦୁଇଟା ହେଇଗଲା। ଅକ୍ସିଜେନ୍ କେତେ ଅଛେ? ଅକ୍ସିଜେନ୍ ଦୁଇଟା ହେଲା। ଇଆଡ଼େ କେତେ କେତେ ହେଲା? ଇଆଡ଼େ ଗୁଟେ ଗୁଟେ ଆଗରୁ ଯେନ୍ ଥିଲା, ଇନୁ ଦୁଇଟେ ଲେଖଲା ବେଲେ ଇନୁ କେତେ ହେଲା? ମ୍ୟାଗ୍ନେସିୟମ୍ ଦୁଇଟା ହେଲା। ଇଆଡ଼େ କେତେ ହେଲା? ଅକ୍ସିଜେନ୍ ଦୁଇଟା ହେଲା। ଇହାଦେ ଦେଖି ଦେଖ, ସମାନ ହେଲା କି ନାଇଁ ଯେ? ମ୍ୟାଗ୍ନେସିୟମ୍ ଦୁଇଟା, ଅକ୍ସିଜେନ୍ ଦୁଇଟା, ମ୍ୟାଗ୍ନେସିୟମ୍ ଦୁଇଟା, ଅକ୍ସିଜେନ୍ ଦୁଇଟା। ଇନୁ ବି ଦେଖିନେମା, ମ୍ୟାଗ୍ନେସିୟମ୍ ଦୁଇଟା, ଅକ୍ସିଜେନ୍ ଦୁଇଟା, ମ୍ୟାଗ୍ନେସିୟମ୍ ଦୁଇଟା, ଅକ୍ସିଜେନ୍ ଦୁଇଟା। ତ ଇହାଦେ ଆମେ କାଣା କର୍ମା? ଇ ଜାଗାରେ ଆମେ ଯେନ୍ ତୀର ଚିହ୍ନ ଯେନ୍ ଅଛେ, ଇ ଜାଗାରେ ଆମେ ସମାନ ଚିହ୍ନ ଦେଇପାରମା। ଇହାଦେ କାଣା ହେଲା? ତୁମର ସମୀକରଣ ସମତୁଲ ହେଲା, ଦୁହି ଆଡ଼କେ ସମାନ ହେଲା। ଆର୍ ଗୁଟେ ଉଦାହରଣ ଦେଖମା, ସମତୁଲ କରି ଦେଖମା, କେନ୍ତା ହଉଛେ ଯେ। ଉଦଜାନ ଆଉ ଅମ୍ଳଜାନ ରାସାୟନିକ ପ୍ରତିକ୍ରିୟା କଲେ କାଣା ହେସି? ଜଳ। ଆମେ ପଢ଼ିଛୁ। ତ ମୁଇଁ ପହଲା କାଣା କହିଥିଲି? କେନ୍ସି ସମୀକରଣ ଲେଖବାର ଆଗରୁ ତାର ମୌଳିକମାନଙ୍କର ପ୍ରତୀକ ଆର୍ ଯୌଗିକର ସଂକେତ ଜାନବାର୍କେ ପଡ଼ବା। ତ ଡେବ୍ରି ସାଇଡ଼େ ଆମେ କାଣା କର୍ମା? ପ୍ରତିକାରକ ନେମା, ବହିନୀ ସାଇଡ଼େ ଉତ୍ପାଦ ନେମା, ଆର୍ ଉତ୍ପାଦକେ ଆର୍ ପ୍ରତିକାରକେ ଦୁଇଟାକେ ଅଲଗ୍ କରବାର୍ ଲାଗି ସେଥି ମଝି ଗୁଟେ ତୀର ଚିହ୍ନ ଦେମା। ଯଦି ପ୍ରତିକାରକ ଜହ ହଉଛେ, ସେନୁ ଆମେ ଯୋଗ ଚିହ୍ନ ଦେମା। ଯଦି ଉତ୍ପାଦ ବି ଜହ ହଉଛେ, ସିଆଡ଼େ ବି ଯୋଗ ଚିହ୍ନ ଦେମା। ଇଟା ହଉଛେ ଆମର ରାସାୟନିକ ସମୀକରଣ ଲେଖବାର୍ ନିୟମ। ତ ଆମେ ଇନୁ ଉଦଜାନ ବୋଲିକିରି ଲେଖି ନେଇଛୁଁ। ଉଦଜାନର ତମର ପ୍ରତୀକ କାଣା? H2। ଆଉ ଅମ୍ଳଜାନର O2 ହେ। ଇନୁ କାଣା ହଉଛେ? H2O, ଜଳ ହଉଛେ। ତ ଇନୁ ଆମେ କାଣା କର୍ମା ବୋଲି କହିଥିଲି? ଟ୍ରାଏଲ୍ ଏଣ୍ଡ ଏରର୍ ମେଥଡ଼, ପରୀଖ ନିରୀଖ ବିଧି ଅନୁସାରେ ଆମେ ଇଟାକେ ସମତୁଲ କରବାର୍ ଲାଗି ଚେଷ୍ଟା କର୍ମା। ତ ଇନୁ ପହଲା ଲେଖିନେମା, ଇ ସାଇଡ଼୍ରେ H କେତେଟା ଅଛେ, O କେତେଟା ଅଛେ। ଇ ସାଇଡ଼୍ରେ H କେତେଟା ଅଛେ, O କେତେଟା ଅଛେ, ଇଟା ଦେଖି ଜାନଲେ ତାପରେ ଆମକୁ ପରୀଖ ନିରୀଖ ବିଧିରେ ସଜାବାର୍ ଲାଗି ଟାଇମ୍ ନାଇଁ ଲାଗେ। H କେତେଟା ଅଛେ? ଦୁଇଟା ଅଛେ। O କେତେଟା ଅଛେ? ଦୁଇଟା ଅଛେ। ଇନୁ H କେତେଟା ଅଛେ? ଦୁଇଟା ଅଛେ। ଇନୁ O କେତେଟା ଅଛେ? ଗୁଟେ ଅଛେ। ତ କେନ୍ତା କର୍ମା? ଇନୁ ଦେଖମା ଫେର୍ ପରୀଖ ନିରୀଖ ବିଧି। ଇଆଡ଼େ ତ ଯୁଯୁଡ଼େ ଅଛେ, ତ ଇନୁ ପହଲା ଦେଇ ଦେଖୁଁ ଦୁଇଟା, ଇଆଡ଼େ ଆଗଡ଼େ ଦେଇ ଦେଖୁଁ ଦୁଇଟା। ଆଗଡ଼େ ଦୁଇ ଦେଲେ ଅକ୍ସିଜେନ୍ କେତେ ହେବା? ଦୁଇଟା ହେବା। ଅକ୍ସିଜେନ୍ ତ ଦୁଇଟା ହେଇଗଲା, ବାକି ଇନୁ ଫେର୍ କେନ୍ତା ହେଲା ନ ଦେଖ, ହାଇଡ୍ରୋଜେନ୍ ଦୁଇଟା ଅଛେ, ଆଉ ଇନୁ ଆଗଡ଼େ ଦୁଇ ଲେଖମା ବେଲେ ଇ ଦୁଇଟା କାଣା ହେବା? ଇ ଦୁଇଟା ଗୁଣନ ହେବା, ବେଲେ ଦୁଇ ଦୁଣେ ଚାର୍ ହେଇଯିବା। ବେଲେ ହାଇଡ୍ରୋଜେନ୍ କାଣା ହେଇଯିବା? ଇନୁ ଚାର୍ ହେଇଯିବା, ଆଉ ଅକ୍ସିଜେନ୍ କେତେ ହେଇଯିବା? ଇନୁ ଦୁଇ ହେଇଯିବା। ବେଲେ ଇଆଡ଼େ କେତେ କେତେ ଅଛେ? ଇନୁ ହାଇଡ୍ରୋଜେନ୍ ଦୁଇ ଅଛେ ଆଉ ଅକ୍ସିଜେନ୍ ଦୁଇ ଅଛେ, ବାକି ଇନୁ କାଣା ଲେଖଲା ନ ଆମେ? ହାଇଡ୍ରୋଜେନ୍ ଚାର୍ ଆଉ ଅକ୍ସିଜେନ୍ ଦୁଇ। ସମାନ ହେଲା କେଁ? ନାଇଁ ହିଁ। ବେଲେ ଇଆଡ଼େ କାଣା କର୍ମା? ହାଇଡ୍ରୋଜେନ୍ ଆଉ ଦୁଇଟା ଦେଇ ଦେଖୁଁ କେନ୍ତା ହେବା ଯେ। ଇଆଡ଼େ ଆଗଡ଼େ ଦୁଇଟା ଦେଇ ଦେଖୁଁ, ବେଲେ ଇ ଦୁଇଟା 2 ଇଣ୍ଟୁ 2, 4, 4 ହେଲା। ତ ଇହାଦେ ଦେଖମା, ଦୁଇ ଆଡ଼େ ସମାନ ହେଲା କେଁ ଦେଖି ଦେଖୁଁ। ହାଇଡ୍ରୋଜେନ୍ କେତେଟା ହେଲା? ଚାର୍। ଅକ୍ସିଜେନ୍ କେତେଟା ହେଲା? ଦୁଇ। ଇଆଡ଼େ କାଣା ହେଲା? ହାଇଡ୍ରୋଜେନ୍ 4, ଅକ୍ସିଜେନ୍ 2। ବେଲେ ଇନୁ ଇହାଦେ ଆମେ ଚିହ୍ନାକେ ବଦଲେଇ କରି କାଣା କର୍ମା? ସମାନ କର୍ମା। ତ ଇଟା ହେଲା ଆମର୍ ସମତୁଲ ସମୀକରଣ। ଏନ୍ତା ଅଛେ ରାସାୟନିକ ସମୀକରଣ ଲେଖବାରଟା। ଆଉ ରାସାୟନିକ ସମୀକରଣକେ ସମତୁଲ କରବାରଟା, ଇଟା ଖାଲି ଆମର୍ 7 କ୍ଲାସ୍ରେ ଅଛେ ବୋଲି ଏନ୍ତା କିଛି ନାଇଁନ। ଆମର୍ 10 କ୍ଲାସ୍ରେ ବି ଇଟା ଫେର୍ ଆସ୍ବା। ହେଥିର୍ଲାଗି ଆମେ ଭଲସେ ବୁଝିଥିମା ସମତୁଲ କରବାରଟା ଆଉ ତାର୍ ନିୟମ ଭଲସେ ଜାନ୍ମା। ବେଲେ ଇଟା ସମତୁଲ କରବାର୍ ଲାଗି, ରାସାୟନିକ ସମୀକରଣ ଲେଖବାର୍ ଲାଗି କି ସମତୁଲ କରବାର୍ ଲାଗି କିଛି ଅସୁବିଧା ନାଇଁ ହୁଏ।